ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ବ୍ଲଗ୍‌କେ। ତ ଭିଡ଼ିଓ ଦେଖୁନ୍, ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଆଗକେ ନୂଆ ନୂଆ ଭିଡ଼ିଓ ଦେଖବାର୍‌କେ ଚାହୁଁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍‌ଟେ କରବେ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଦେଖୁନ୍, ଏଇଟା ମୋର୍ ଲୁସିର୍ ଲାଗି ମୁଇଁ ଏଇଟା ଡ୍ରେସ୍‌ଟେ ବନଉଛେଁ ହାତେ ଟିପି କରି। ଏଟା ସାର୍ଟ ପିସ୍‌ଟେ ଥିଲା ବେଲେ ଏଇଟା ନିଜେ ବନଉଛେଁ, ହାତେ କାଟିକିରି ଏଇଟା ବନେଇଛେଁ। ଏଇଟା ଦେଖୁନ୍, ଏଇଟା ଦେଖୁନ୍, ଏଇଟା ଶାଢ଼ୀ ଟିପି ଟୁପା ସାରିନ, ଏଇଟା ଆଗ୍ ସାଇଡ୍ ଜ୍ୟାକେଟ୍ କରୁଛେଁ। ଏଇଟା ଯେଟା ଡିଜାଇନ୍ କରୁଛେଁ, ଏଇଟା ଜ୍ୟାକେଟ୍‌ର ଡିଜାଇନ୍ କରୁଛେଁ, ଏଇଟା ଦେଖୁନ୍। କେନ୍ତା ହେଇଛେ ଯେ କମେଣ୍ଟ କରିକିରି ଆପଣମାନେ ମତେ ବତାବେ, ଜାନୁଛେଁ କି ନାଇଁ ଯେ। ଏଟା ତାର୍ ଡ୍ରେସ୍‌ଟେ ବନଉଛେଁ। ହାତ୍ ହୁତା ଫେର୍ ଲଗାବାର୍ ଅଛେ, କିଛି ନାଇଁ କରବାର୍, ତାହେଲେ ଖାଲି ଦୁଇ ସାଇଡ୍‌କେ ଟିପି ନେଇଛେଁ। ଆଉ ଏଇଟା ଦେଖୁନ୍। ଦେଖୁନ୍ କେନ୍ତା ଦିଶୁଛେ ଯେ ପୁରା ଜ୍ୟାକେଟ୍‌ଟେ ଏଇଟା ବନଉଛେଁ। ଏଇଟା ଫେର୍ ସବୁ ସିଲାସୁଲି କରମି। ସ୍କର୍ଟ ତିଆର୍ ହେଇ ସାରଲାନ। ଏଇଟା ତାର୍ ବାର୍ଥଡେ ଲାଗି ପିନ୍ଧବା। ବାର୍ଥଡେ ଲାଗି ହେଥିର୍ ଲାଗି ନାଇଁ, ଏଇଥର ନାଇଁ ଘିନୁ, ମୁଇଁ ନିଜେ ବନାମି ବୋଇଲି, ଆଉ ନିଜେ ବନେଇଛେଁ ଏଇଟା। ଏଇଟା ଦେଖୁନ୍, ସ୍କର୍ଟ ଆର୍ ଟୁପି ସେଟା ତା ହାତ୍ ଟିକେ ନୁଇଁ ଲଗାବାର୍, ତାହେଲେ ସ୍କର୍ଟଟା ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ସେ ବକ୍ସ ପ୍ଲିଟ୍ ସ୍କର୍ଟ ଏଇଟା ବନେଇଛେଁ। ଏଇଟା ବକ୍ସ ପ୍ଲିଟ୍ ବାଲା ସ୍କର୍ଟ। ଏଇଟା ସକାଲୁ ଏଇଟା ଆମର୍ ଲୁସିକେ ଏଇଟା ତାର୍ ଜନ୍ମଦିନ ଯେ ବନଉଛେଁ ଏଇଟା। ଏଇଟା ଦେଖୁନ୍, ଦେଖୁଛି। କଲା କଲା କେନ୍ତା ବସିଛେ। ତାର୍ କେତେ ଦିନ ତାର୍ ଏଇଟା ହେଇଥିଲା, ମୋର୍ ବାର୍ଥଡେ କେବେ ହେବା, ବାର୍ଥଡେ କେବେ ହେବା ବୋଲିକିରି ବୋଇଲେ ଔଷଧ ହେଇଯାଉଥିଲା। ସକାଲ ପାଲା ଏନ୍ତା ମା ବନେଇ ଦିଅ ବୋଇଲେ। ଏଇଟା ଆମର୍ ଖୁସି। ତ ଆମର୍ ଖୁସି ଇଟା ଯିବା, ଇଣ୍ଟରନ୍ୟାସନାଲ୍ ଗାର୍ଲସ୍ ଚାଇଲ୍ଡ ଡେ ଥିଲା ହେଦିନ, ବୋଇଲେ ସେନେ ଡିବେଟ୍ ଦେବାର୍ ଲାଗି ତାକର୍ ଆମର୍ ପଞ୍ଚାୟତରୁ ଜଣେ ଏକଲା ଯାଇଛେ। ବୋଇଲେ ତାକର୍ ଆଜ୍ଞା ଫୋନ୍ କରିଥିଲେ, ଆମର୍ ପଞ୍ଚାୟତ ଯାକର ଗୁଟେ ଛୁଆଟେ ଯିବାଟା ଗୁଟେ ଇଟା ମହା ମୁସ୍କିଲ୍ କଥା ବୋଇଲେ। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍‌କେ ଏଇଟା ଖୁସି ଲୁସିର ବାର୍ଥଡେ ସେଲିବ୍ରେଟ୍ କରୁଛୁଁ। ଏଇଟା ଛୁଆମାନେ ସମସ୍ତେ ଆସିଛନ୍। ଏଇଟା ଦେଖୁନ୍, ଆମର୍ ଗାଁର ଛୁଆମାନେ। ଏଇଟା ଦେଖୁନ୍। ଛୁଆମାନେ ଔଷଧ ହେଇଯାଉଥିଲେ। ଏଇଟା ଦେଖୁନ୍, ଆମର୍ ଗାଁର ଛୁଆମାନେ ଏଇଟା ସମସ୍ତେ। କେତେବେଲେ କାଟ୍ମି ବୋଲି ଦେଖୁନ୍, ଏଇଟା ସେ ଡ୍ରେସ୍ ଯେନ୍ ବନେଇଥିଲି ମୁଇଁ, ଏଇଟା ପିନ୍ଧିଛେ। କେନ୍ତା ଦିଶୁଛେ ଯେ ମତେ କହେବେ ଆପଣମାନେ। ଏଇଟା କେକ୍ କାଟୁଛେ, ଆମେ କେଣ୍ଡିଲ୍ ନାଇଁ ଜାଲୁ, ତାର୍ କେଣ୍ଡିଲ୍ ଜାଲିକିରି ଆମେ ନା ଫୁକୁ। କେଣ୍ଡିଲ୍ ଫୁକଲେ କାଣା କି ତାର୍ କେଣ୍ଡିଲ୍ ଆଉ ସେଟା ଫୁକଲେ ଏଟା ଭଲ୍ ନାଇଁ ସେ, ତାର୍ ଜୀବନକେ ଆମେ ଅନ୍ଧକାର କାଁ କରି କର୍ମା, ସେଥିର୍ଲାଗି ଆମେ କେଣ୍ଡିଲ୍ କେଭେ ନାଇଁ ଫୁକୁ। ଏଇଟା ସୋଚ୍ କି ଏଟା କରୁଛୁଁ। ଆଉ ଦେଖୁନ୍, ଏଟା କେକ୍ କାଟୁଛେ। ଡ୍ରେସ୍‌ଟା କେନ୍ତା ବଢ଼ିଆ ମାନୁଛେ ଆମର୍ ଲୁସିକେ ଦେଖୁନ୍। ଖୁସିକେ ଭଲ୍ ନାଇଁ ଲାଗୁଥାଇ ବଏଲେ ଆର୍ ସେ ବି ପଲଟା ପୁଲଟି ବି ନାଇଁ କରିନ। ତାର୍ ବାପାକେ କେକ୍ କାଟଲା, ଆଗ ତାର୍ ବାପାକେ ଖୁଆଲା। ଅଲଗା ବର୍ଷ ଆମର୍ ଫ୍ୟାମିଲି ଯାକର୍ ସମସ୍ତେ ଥିସୁଁ ବଏଲେ ଏଥର ଆର୍ ନାଇଁ କରିନ। ଖାଲି ଇ ଛୁଆମାନଙ୍କୁ ଡାକିନେଲୁ ଆର୍ କରୁ। ଏଇଟା ମତେ ଖୋଇ ଆସିଛେ। ଆରେ ଛୁଆମାନକେ ଦେଖୁ, କେନ୍ତା ଦେଖୁଛନ୍। ଔଷଧ ହଉଛେ ଛୁଆମାନଙ୍କର ଔଷଧ ବଏଲେ, ବାର୍ଥଡେ ବଏଲେ ତ ଛୁଆମାନେ ବହୁତ ଔଷଧ ହେଇଯାଏସନ୍। ଏ ସମସ୍ତେ ଛୁଆମାନେ କିଏ କୁରକୁରେ ଆନିଛେ, କିଏ ଡଟ୍ ଆନିଛେ, ଏଟା ଦଉଛନ୍ ଗିଫ୍ଟ ମାନେ ଏଟା ତାହାକେ। ଏଟା ତାର୍ ଦିଦି ପଛେକା ଏଟା ତାହାକେ ଖାତା, ଡଟ୍ ଆଉର୍ ପେନ୍ସିଲ୍‌ଟେ ଆଉର୍ ସିସା କଲ୍‌ଟେ ଏଟା ଦେଲା ଯେ ଔଷଧ ହଉଛେ। ଆଉ ଏଟା ସେ କାଁ ଚକୋଲେଟ୍ ଏଟା ଆନିଥିଲା, ସେ ଠୁକା ବାଲାଟା ଏଟା ଦଉଛେ ବଲକି ଏଟା କାଣା ଦେଖା ତ, ଦେଖା ତ ବୋଲଛେ, ଏଟା ଲୁକେଇଛେ। ଏକଲା ଏଇଟା ଦେଖୁଛନ୍ କେନ୍ତା ଔଷଧ ହେଇଛେ ଯେ, କେନ୍ତା କରୁଛେ, ଔଷଧ ହେଇଯାଉଛେ ପୁରା। ଏଟା ଫଟୋ କରୁଛନ୍ ତାର୍ ବାପା ସିଆଡ଼େ, ଯେ ଠିଆ ହେଇଛନ୍ ଦି ବହନୀ। ଦେଖ କେନ୍ତା କ୍ୟୁଟ୍ ଟେ ଦିଶୁଛେ ମୋର୍ ଲୁସି। ଫଟୋ ହଉଛନ୍ ତାହାକୁ, କେତେ ରକମ୍ ଥି ଫଟୋ କରୁଛନ୍ ତାହାକୁ। ଆର୍ ଖୁସିକେ ହେଦିନ ମୁଡ୍ ବତଉଥିଲା, ହେନ ଭେଣେନ୍ଥୁ ଆସିଥିଲା ବୋଲେ ଭଲ୍ ନାଇଁ ଲାଗୁଥାଏ ଗୋ ମା ବୋଲେ। ଦେଖୁନ୍, ଡ୍ରେସ୍ ଦେଖୁନ୍। ମୁଇଁ ଜାନୁଛେଁ କି ନାଇଁ ଯେ ବନେଇ କହେବେ ଆପଣମାନେ। ମିଲମା ଫେର୍ ନେକ୍ସଟ ଭିଡିଓ ଥି, ରହେଲି, ବାଏ।